ସତେ ତ? ହଏ, ହଏ। ହେ ଧନମାଲି ଗୋ। ମୁଇଁ ତୁମର ଧନମାଲି? ହଁ, ହଁ। ହି ମୋର ସୁନା ଥାଲି ଗୋ। ଇ ସୁନା ଥାଲି ବି? ହଁ ଗୋ ବେଲେ। ହି ମୋର ଧନମାଲି ଗୋ। ଓ। ଆମର ରେଗଡୋଲର ଇଶାନ ବାଲକ ସମ୍ମାନ ସହିତ ଫିରୋଜ ଶିଖା ଏବଂ ନୀଲମ ଶିଖା। ନୀଲମ ଶିଖା। ତାଙ୍କର ଜୋଇଁ ପୁଅ। ଜୋଇଁ ପୁଅ। ଏବଂ ଝିଅ। ଝିଅ। ହେ ସୁନା ଥାଲି ଗୋ। ମୁଇଁ ତୁମର ସୁନା ଥାଲି? ହଁ, ହଁ। ହି ମୋର ଧନମାଲି ଗୋ। ଓ। ହି ମୋର ସୁନା ଥାଲି ଗୋ। କହ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମାତ୍ର ପଦେ? ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହେ ଧନମାଲି ଗୋ, ସୁନା ଥାଲି ଗୋ। ହେ ଧନମାଲି ଗୋ, ସୁନା ଥାଲି ଗୋ, ମୋ ଧନମାଲି ଗୋ, ହେ ମୋର ସୁନା ଥାଲି ଗୋ, ହେ ମୋର ଧନମାଲି ଗୋ, ହେ ମୋର ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଆଗୋ, 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ଭଲା। ହେତେ ହେତେ ପାଏନ୍ କେନ୍ ଆଡ଼େ ଗଲା, ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ଭଲା। କେତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ହି ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ହି ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ଭାବି ଭାବି ଦେଖେ ବିପିନ। ନନୀଲା। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ପିଲା। ହଁ, ହଁ। ଯେତେବେଳେ ଦ୍ୱାପର ଯୁଗରେ ବର୍ଷା ନାଇଁ ହେଉଥାଏ, ନାଇଁ ହେଉଥାଏ। ସେଇ ସମୟରେ ଗୋପପୁରବାସୀ ସମସ୍ତଙ୍କୁ ଚିନ୍ତା ହେଇଗଲା ଯେ ଇନ୍ଦ୍ରକେ ପୂଜା କଲେ। ହଁ, ହଁ। ତ ଏଇ କଥା ଯେତେବେଳେ ଭଗବାନ ଶ୍ରୀକୃଷ୍ଣ ଜାଣି ଜାଣି ପାଇଲେ। ତ କୃଷ୍ଣ ସମସ୍ତଙ୍କୁ, ଗୋପପୁରବାସୀଙ୍କୁ ମନା କଲେ। ମନା। ତମେ ଇନ୍ଦ୍ରକେ କାଁ ହେଲା ଯେ ପୂଜା କରୁଛ? ହଁ, ତମେ ଗୋବର୍ଦ୍ଧନକେ ପୂଜା କର କହେଲେ। ତ ସମସ୍ତେ ଗୋପପୁରବାସୀ ଇନ୍ଦ୍ରକେ ଛାଡ଼ି କରି ଗୋବର୍ଦ୍ଧନ ପୂଜା କରିଥିଲେ। ହଁ, ହଁ। ତ ସେଇ ସମୟରେ ଇନ୍ଦ୍ର ରାଜା କ୍ରୋଧ ହୋଇକରି 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କରିଥିଲେ। ତ ସେଇ ବର୍ଷା ଜଲଟା କେନ୍ ଆଡ଼େ ଗଲା ଯେ ଗୋ ପିଲା, ଗୋପପୁର ଯମୁନାରେ ଟିକେ ବି ପାଣି ନାଇଁ ରହିଲା କି ଗୋପପୁର ବାସୀଙ୍କର ମଧ୍ୟ କିଛି କ୍ଷତି ନାଇଁ ହେଲା। ସେ କଥା ଟିକେ ମତେ ଯଦି କହେବ ବୋଇଲେ ବିଶ୍ୱାସ କରି କରି ଆମେ ଘରକେ ଆନମା। ହେଟା ଆଜ୍ଞା ମାନେ ଆର୍ ତମକେ ଦୁଇଟା ପଚରେଇଛନ୍ ଗୋ। ହେ ପିଲାଟା ସରି ଯାଉ ତ। ଆର୍ ଇଟା ଫାଡ଼ମି। ପିଲାଟା ସରି ଯାଉ ଆର୍ ପଚରାମୁ ଗୁଟ ଗୁଟ କରି, ତୁଇ ପଚରାବୁ ନା, ତୁଇ ଧାରି ଥ। ମତେ ତ ପଚରେଇ ଜାଣିଛନ୍ ନା ଯେ। କହ ଗୋ ପିଲା। ମାଇ ଗୋ। ବାବା। ଇଟା ମୁଇଁ କାଲକେ କହିଦେମି। କାଲକେ ଆସିଥି ତ କିନି? ଆମନି। ଏ, କାଲି ମଦା। ମୋର୍ କାଜି ବୁଜି ଦେ, ମୁଇଁ କାଲକେ ଖେଲମି। ତୋର କାଜି ବୁଜି ତ ଖରା ମାସେ ନେଲେ ତ ନାକଡେ ଫାଟଲା ଯେ ନାଇଁ ଖେଲବାର୍ ତୁଇ। ଏଟା ସତ୍ କଥା କହୁଛୁ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଆମର ନିଶା ବାଳିକା ରାଧା ଏବଂ କୃଷ୍ଣଙ୍କର କଳାରେ କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ। ବୋଲ ଆନନ୍ଦି ସାଗର ଏକବାର। ହରି ହରି ବୋଲ। ଦୁଇ ଭାଇ ଭଉଣୀକି 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦେ ସାଗର ଏକବାର। ହରି ହରି ବୋଲ। ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ହରି ବୋଲ। ବୋଲ। ମା ବାପାକୁ ମୁଣ୍ଡିଆ ମାରିବ, ଭଲ କି ପାଠ ପଢିବ, ମୋବାଇଲ ଜମାରୁ ଦେଖିବନି, ହଁ। ବୀରେନ, ବୀରେନ। ବୀରେନ ଏବଂ ଆମର ନିଶା, ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ। ବୋଲ ଆନନ୍ଦେ ଏକବାର। ଏ ପିଲା, ମୁଇଁ ଯେନ୍ଟା ପଚାରିଥିଲି ସେଟା କୁହ ତୁମେ। ସତେ ଗୋ? ହଁ, ହଁ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ହାୟ, ହାୟ, ନାଇଁ ରେ ବନି। ଏ ମତେ କରିନେ, କରିନେ, କରିନେ ଘାତ ରାଜା, ରାଜା, ରାଜା। ଏ ବୁଆ ଗୋ, ଏ ମା ଗୋ, ଏ ମୋର୍ କନିଆ। ଏ ବୁଆ, ମକେ ବି କରିନେ, କରିନେ, କରିନେ ଘାତ ତୋର୍ ମନ୍ତ୍ରୀ, ମନ୍ତ୍ରୀ। ହାୟ ତୋର କଲି କଥା। ସତେ ଗୋ। ମତେ ଲାଗେ ସୁରତା ରେ, ତୁଇ ମୋର୍ ଛାତିର୍ କଲଜା। ଆର୍ ମୋର୍ ବି କଲି କଥା, ତୋର୍ ନନୀକେ ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ ଫପସ୍ ଦେଖ। ଏ ବାଲା, ପଥର ପଥର ବାଗି ହେଇଗଲା। ହାୟ ତୋର କଲି କଥା। ଆହା। ଲାଗେ ସୁରତା ରେ, ତୁଇ ମୋର୍ ଛାତିର୍ କଲଜା। ଆମର ଯେନ୍ କି ପୁଟିଗାଁରୁ ଆମର ବନ୍ଧୁ ଆସିଥିବାର, ହଁ, ହଁ। କଳାରେ ସମ୍ମାନ ରକ୍ଷା କରି କରି କୁଞ୍ଜ ଘର ସମିଆରେ ସମସ୍ତଙ୍କୁ 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦ ସାଗର ଏକବାର। ହରି ହରି ବୋଲ। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି। ହରି ହରି ବୋଲ। କାଣା ହେଇଥିଲା ଗୋ ପିଲା? ଆଗ ଗଜଗମନି ମୋର୍ ଗେଲେଇ ରାନୀ ଗୋ। ହାୟ ହାୟ। ଗଜଗମନି ମୋର୍ ଗେଲେଇ ରାନୀ ରେ, ମତେ କରିନେ ଘାତ ରାଜା, ମତେ କରିନେ ଘାତ ରାଜା, ରାଜା, ରାଜା। ମାଇ ଗୋ, ହାୟ ତୋର କଲି କଥା ଲାଗେ ସୁରତା ରେ, ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଯେନ୍ ସାହସ କରୁଛେ ତୁମେ। ବୋଲେ, ଇ ମହକା ଗଲେ ମୋର ଫୁଲ ସାହସ ନା କିନି। କାଏଁ ହେଲା ଗୋ ପିଲା? ମାଇ ଗୋ। କହ। ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ଋଷି ବର, ସେ ଅଗସ୍ତି ମୁନି ବର। ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ଋଷି ବର, ସେ ଅଗସ୍ତି ମୁନି ବର। କାଣା ହେଇଥିଲା? ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ହଁ, ହଁ। ହାତ ରନ୍ଧା ପିଇଲେ। ହାତ ରନ୍ଧା ଖାଇଲେ। 21 ଦିନ ପର୍ଯ୍ୟନ୍ତ ସୀତା ମାତା ରାନ୍ଧି ରାନ୍ଧି କରି ଇ ଅଯୋଧ୍ୟାବାସୀଙ୍କୁ ଖୁଅଉଥିଲେ। ଖୁଅଉଥିଲେ। ସମସ୍ତଙ୍କର ପେଟ ପୁରଲା ଗୋ ମାଇ। ଅଗସ୍ତି ଋଷିଙ୍କର ପେଟ ନି ପୁରଲା। ଏ ଭାଇ, ତାର ପେଟ ତିନ୍ ଚାର୍ ଏକର ବାରି ଥିଲା କେଁ? ତାଙ୍କର ପେଟେ ଅଭିଶାପ ମାନେ କାଳାଟା ଲାଗିଥିଲା ସଖା। ସାପ ଥିଲା। ସେଥିଲାଗି ତାଙ୍କର ଯେତେ ବି ଖାଇଲେ ବି ପେଟ ନି ପୁରୁଥାଏ। ହଁ। ତ ସୀତା ପାଖକେ ଯାଇକରି ଯେତେବେଲେ ଅଗସ୍ତି ମୁନି ପାଏନ୍ ମାଗିଛ, ହଁ, ହଁ। ତ ସୀତା ରାଗି ଗଲେ ଗୋ ମାଇ। ଆଚ୍ଛା, ଆଚ୍ଛା, ଆଚ୍ଛା। କେଟା ରାନ୍ଧି ଗଲେ ବୋଇଲ? ରାନ୍ଧି ଗଲେ ନି ବୋଲବା, ରାଗି ଗଲେ ମାନେ ରିସ୍ମି ହେଇଗଲେ। ହଁ ଗୋ, ଯେତେ ଖାଇଲେ ପେଟ ନି ପୁରୁଥାଏ, ପାଏନ୍ ମାଗୁଛନ୍ ଯେ କ୍ରୋଧ ନାଇଁ ଯିବେ କେ? ହଁ। ତମେ ଏତେ ଦିନ ଖେଲା ପରେ ଯଦି ତମର ପେଟ ନି ପୁରୁଛି, ହଁ। ତମକୁ ଗୁଟେ ଗୁରିଆ ପାଣି ଦେଲେ ହେଲେ ତମର ପେଟ ପୁରବା? ପୁରବା କେ? ମୁଇଁ ତମକୁ ଅଭିଶାପ ଦେଉଛେ। ଆଚ୍ଛା, ଆଚ୍ଛା। ଦ୍ୱାପର ଯୁଗରେ ଯେତେବେଲେ ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା, ହେବା। ସେହି ସମୟରେ 7 ରାତି 7 ଦିନ ଇନ୍ଦ୍ର ରାଜା ଘୋର ବର୍ଷା କରିବେ। କରିବେ। ସେଇ ଜଳ ସବୁ ତୁମେ ପିଇବ ମହାମୁନି ବୋଇଲେ। ହଁ। ସେଠୁ ତେଣୁ କଣ ହେଲା? ତେଣୁ କଣ ହେଲା? ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲା, ତେଣୁ ଗୋପ ପୂରଣ ଉଡ଼ିଲା ଗୋ, ଖାଲେ ବି ପାନି ନାଇଁ ଥିଲା। ଇଟା ଦାଣ୍ଡି ରାମାୟଣ ଗୋ। ମାଇ ଗୋ ପ୍ରମାଣ ରହିଛି। ଆହା, ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ସୁଦାମ ଦାଦା ଗୋ। ବଜରଙ୍ଗୀର ବେଟା ରେ। କାଲି କଥା ଲାଗେ ସୁରୁତା ଗୋ, ଛାତି କଲଜା। ଏ ତ କାଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଆସିବେ କରବି। ତ୍ରେତୟା ଯୁଗରେ ଅଗସ୍ତି ମୁନିଙ୍କୁ ସୀତା ମାତା ଅଭିଶାପ ଦେଇଥିଲେ ବୋଲିକରି ସେଇ ତ୍ରେତୟା ଯୁଗର ଶୋଷକେ ମେଣ୍ଟାବା ଲାଗି ଦ୍ୱାପର ଯୁଗରେ ଇନ୍ଦ୍ର ଯେତେ ବର୍ଷା କଲା ପାଣି ସେମାନେ ପିଇଥିଲେ। ହଁ, ହଁ। ଏତେ ବଡ଼ ଗୁପ୍ତ ରହସ୍ୟ କଥା ତମେ ମତେ ଛୁପେଇକି ରଖିଥିଲ ଗୋ। ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଯାହା ପଚାରିଲ ଦେଲି ବୁଝାଇ। ବୁଝାଇ। ବାପା ମାନେ ଯେଉଁ ପ୍ରଶ୍ନ ପଚାରି ଅଛନ୍,